ଜୟ ମା ସମଲେଇ ପିଲେ। ଆଉ ମୁଇଁ ବାହାରି ପଡ଼ିଛେଁ ଏଟାକୁ ଗୁଟେ ମୋର୍ ପୁତ୍ରା ପୁଅର ବର୍ଥଡେ ଲାଗି। ଆଉ ଏଟା ତାଙ୍କର ଘରକେ ପହଞ୍ଚି ଯାଇଛେଁ। ଆଉ କାଁ କାଁ ହଙ୍ଗାମା ହେଇଛେ, ପୁରା ଭିଡିଓ ଦେଖ। ଆଉ ଇନେ ବସିଛେ ଆମର ବର୍ଥଡେ ବୟ, ୱିଶ ଟିକେ ହେଲେ କରିଦଉଁ। Happy birthday to you. Thank you. ଆଉ ଇନେ ତ ବସିକରି ସେ କାଣା କହୁଥିଲା ଯେ ଟିକେ ଶୁନି ଦେଖ। ସେନୁ ଇ ଫୁଲବାରୀର ଫୁଲତୁଲିକେ ଟିକେ ଦେଖ, କେନ୍ ରକମେ ଫଟୋ ଉଠେଇ ହଉଛେ ଯେ। କେହି ଯଦି ନି ଜାନଥିମା କିନି ବର୍ଥଡେ କାହାର ଏ ବେଲେ ଇତାକେ ସବେ ବର୍ଥଡେ ଗାର୍ଲ କହି ବସମେ। ମୋର୍ ଦଦା ବହୁ ତ ଏନ୍ତା କେକ୍ ଟା ବାଛିକରି ଆନିଥିଲା ଯେ ସେ ଛୁଆନୁ ବଡ଼ ତ କେକ୍ ଟା ଥାଏ। କେକ୍ ର ସିନେମାଟିକ୍ସ ହେଲେ ଟିକେ ଏନ୍ଜୟ କର। ସେନୁ ତ ବର୍ଥଡେ ବୟ କେ କ୍ୱେଶ୍ଚନ ଗୁଟେ କରଲି ବେଲେ କାଏଁ ଆନ୍ସର ଟା ଦେଲା ଯେ ଟିକେ ଶୁନି ଦେଖ। ତତେ କେହି ନି ପଚରାବା। ସେନୁ ତ ମୋର୍ ଭାଇ ଗୁଟେ କେ ଖୁବ୍ ଦିନ ବାଦ ଭେଟୁଥିଲି, କାଣା କହେଲା ଯେ ଟିକେ ଶୁନି ଦେଖ। ତୋକେ ଫଲୋ କରିଛି ଦାଦା। ଆଉ ଗୋଡ଼ ପାଇଁ ନାଇଁ ଦବ। 10 ଟଙ୍କାର କଥା ହେଇଥିଲା ତୋର, କଲେ କଲେ ତଲ ଆଡ଼େ ଚିଙ୍ଗଲେ ପକା। ତାରପରେ ତ ବର୍ଥଡେ ବୟର କେକ୍ କଟିଂ ଟାଇମ୍ ହେଇ ଆସିଥିଲା ନ। ଆଉ କେକ୍ କଟିଂ ଟାଇମ୍ ରେ ସେ କେନ୍ତା ରକମ କରୁଥିଲା ଯେ ଟିକେ ଦେଖି ପକ। ଭାରତ ମାତା କି। नन्ना मुन्ना राही हूँ देश का। ତାରପରେ ତ ବର୍ଥଡେ ବୟ ଲାଗି ଟିକେ ପୂଜା ପାହୁର ହେଲା, ସେନୁ ଯାଇକରି କେକ୍ କଟିଂ ସେରେମୋନି ଆରମ୍ଭ ହେଇଛେ। ଭାଡ଼ା ଭୁଂ ଭୁଂ, ଭାଡ଼ା ଭୁଂ। Happy birthday to you, to you. ଜୀବନରେ ଏତେ ଘଟଣା ଘଟସି ଯେ ତ ସବୁଟା ବ୍ଲଗ ରେ ବି ଦେଖେଇ ନି ହୁଏ। ଆଉ ଯେନ୍ ଫନି ଫନି ଘଟଣା ମାନେ ହେଇଛେ, ହେଟା ହିଁ ତମର ମାନକେ ସେୟାର କରା ହେସି। ଆଉ ସେ ଜିନିଷଟା ବି ଇ ବ୍ଲଗ ରେ ଅଧା ରହିଗଲା। ତ ଇଟା ହେଲା ପାର୍ଟ 1, ପାର୍ଟ 2 ଦେଖବାର ଲାଗି ଫଲୋ ଟେ କରିଦେଇଥ।